ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ଆଜ୍ଞାମାନେ, ଆଜି ଆମେ ଏନ୍ତା ଗୁଟେ ବିଶେଷ ବ୍ୟକ୍ତି ବିଷୟରେ ଆଲୋଚନା କର୍ମା, ଯିଏ କି ଅତି କମ୍ ସମୟା ଭିତରେ ନିଜର ନାଁକେ ସାରା ଓଡ଼ିଶାରେ ଚହଲ ପକେଇ ଦେଇଛନ୍, ଆଉ ସଙ୍ଗୀତ ଜରିଆରେ ଆଉ ନିଜର କଣ୍ଠ ଜରିଆରେ ସାରା ଓଡ଼ିଶାର ଲୋକକୁ ବିମୋହିତ କରିପାରିଛନ୍। ସେନ୍ତା ଗୁଟେ ବ୍ୟକ୍ତି ଯାହାର ନାଁ ହଉଛେ ମଣ୍ଟୁ ଛୁରିଆ। ତାକର ଜୀବନୀ କେନ୍ତା ଥିଲା, ସେ କେନ ରହୁଥିଲେ, କେନ ପଢୁଥିଲେ, ଇ ସବୁ ଆଲୋଚନା କର୍ମା। ଭିଡିଓକେ ଲାଷ୍ଟ ତକ୍ ଦେଖବେ ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ଯାହାର ଦ୍ୱାରା କି ଆପଣମାନଙ୍କୁ ଏନ୍ତା ଏନ୍ତା ଭିଡିଓମାନେ ଦେଖବାର୍କେ ମିଲବା। ଆଜ୍ଞାମାନେ, ମଣ୍ଟୁ ଛୁରିଆ, ଯାହାଙ୍କର ଅସଲି ନାଁ ହଉଛେ ଝସକେତନ ଛୁରିଆ, ସେ ଅଗଷ୍ଟ 7 ତାରିଖ 1997 ମସିହାରେ ସମ୍ବଲପୁର ଜିଲ୍ଲାର ରେଙ୍ଗାଲି ପାଖର ସଲଡ଼ ଗାଁ ଥିନ୍ ଜନମ ହେଇଥିଲେ। ତାଙ୍କର ବାପାଙ୍କର ନାଁ ହଉଛେ ଯୁଧିଷ୍ଠିର ଛୁରିଆ ଆଉ ତାଙ୍କର ମାଙ୍କର ନାଁ ହଉଛେ ସୌଭାଗିନୀ ଛୁରିଆ। ତାଙ୍କର ଦୁଇଟା ବଡ଼ ଭାଇ ଅଛନ୍, ଜଣେକର ନାଁ ହଉଛେ ପିଣ୍ଟୁ ଛୁରିଆ ଆଉ ଜଣେକର ନାଁ ହଉଛେ ରୋହିଣୀକାନ୍ତ ଛୁରିଆ। ତାଙ୍କର ଅଜାଙ୍କର ନାଁ ହଉଛେ ରାମପ୍ରସାଦ ଛୁରିଆ, ଯିଏ କି ଛୁଆଦିନୁ ତାହାକୁ ମ୍ୟୁଜିକ୍ ବାବଦରେ ଶିଖଉଥିଲେ। ମଣ୍ଟୁ ଛୁରିଆ ତାକର ସ୍କୁଲ ଲାଇଫଟା ସେଣ୍ଟ୍ରାଲ ସ୍କୁଲ ସମ୍ବଲପୁରନ କଟେଇଛନ୍ ଆଉ କଲେଜ ଲାଇଫଟା GM junior କଲେଜନ ପଢ଼ିଛନ୍। ସେ ଡିପ୍ଲୋମା ବି କରିଛନ୍ sound engineering Biju Patnaik Film and TV Institute ଠାନେ। କେନ୍ଦ୍ରୀୟ ବିଦ୍ୟାଲୟ ସମ୍ବଲପୁରନ ପଢ଼ଲା ବେଲକେ ତାଙ୍କର ଗୁରୁ ଜ୍ଞାନରଞ୍ଜନ ମହାପାତ୍ର ତାହାକୁ କ୍ଲାସିକାଲ ମ୍ୟୁଜିକ୍ ଶିଖଉଥିଲେ। ସେ ତାକର ଗାଁ ଥିନ୍ କୀର୍ତ୍ତନ ପାର୍ଟି ଥିନ୍ ଗୀତ୍ ଗାଉଥିଲେ ଆଉ ତାକର ଗୀତ୍ମାନେ ବହୁତ ସୁନ୍ଦର, ବହୁତ ଭଲ୍ ଲାଗୁଥିବାର୍ନୁ ତାହାକୁ ବାପି ସିଂ ଆଉ କ୍ଷୀରୋଦ ବାଗ ଷ୍ଟୁଡିଓକେ ଡାକି ନେଇଥିଲେ ଗୀତ୍ ଗାଇବାର୍ ଲାଗି। ତେହେରୁ ଷ୍ଟାର୍ଟ ହେଲା ତାକର ଷ୍ଟୁଡିଓର ଜର୍ଣ୍ଣି। ଆଉ ସେନୁ ସେ ପହଲା ତାକର ଆଲବମ୍ ରିଲିଜ୍ କଲେ, ଯାହାର ନାଁ ହଉଛେ ସମ୍ବଲପୁରୀ ବିହୁ। ମଲ୍ ମଲ୍ ଖେଲେ ବିଜଲି ରାନୀ, ବିଜଲି ରାନୀ, କଲା ମେଘେ ଲୁକି ଲୁକି, ହୋ ରସିଆ ମନକେ ଜାନି। ପରେ ପରେ ତାକର ଗୀତମାନେ ବହୁତ ସୁପରହିଟ୍ ହେଇଥିଲା, ଯେନ୍ଟା କି ଡିଜେ ବାବୁ ଆସିଗଲା, ସେଲଫି ବେବୋ, ଦେଶୀ ପିଲା, ଜିଗରବାଲା, ସମ୍ବଲପୁରିଆ ବାବୁ, ନନୀ, ଆଉର୍ ବି ବହୁତ ଗୀତମାନେ ଭାଇରାଲ ହେଇଥିଲା ଆଉ ସୁପରହିଟ୍ ହେଇଥିଲା, ଯାହାର ଦ୍ୱାରା କି ସେ ପୂର୍ବ ଓଡ଼ିଶାରେ ବି ନିଜର ନାଁ କମାଲେ ଆଉ ଫିଲ୍ମମାନକୁ ବି ଗୀତମାନେ ଗାଇବାର୍ ଲାଗି ସୁଯୋଗ ପାଇଲେ। ଆଜ୍ଞାମାନେ, ମଣ୍ଟୁ ଛୁରିଆ ଖାଲି ଗୁଟେ ସିଙ୍ଗର ନାଇଁ ସେ, ସେ ବହୁତ ଭଲ୍ ଡ୍ୟାନ୍ସରଟେ ବି ଆନ୍। ଆପଣମାନେ ଦେଖିପାରବେ ତାଙ୍କର ଡ୍ୟାନ୍ସର ଝଲକ ଟିକେ। ସେ ଗୁଟେ କୀର୍ତ୍ତନ ପାର୍ଟିରୁ ସିଧା ନିଜର ପରିଶ୍ରମ ଜରିଆରେ, ନିଜର କଣ୍ଠ ଜରିଆରେ ସିଧା ଅଲିଉଡ଼କେ ଆସିପାରଲେ ଆଉ ନିଜର କଲାକେ ଦେଖେଇ ପାରଲେ, ଯାହାର ଦ୍ୱାରା କି ସେ ବହୁତ ପ୍ରସିଦ୍ଧି ଲାଭ କଲେ। ତାକର ଜୀବନୀ ଆମେ ଆପଣମାନକୁ ଆଜି ବତେଇଦେଲୁ। ଯଦି ଭିଡିଓଟା ଭଲ୍ ଲାଗିଥିବା, ଚ୍ୟାନେଲକେ ସବସ୍କ୍ରାଇବ କରବେ ଆରୁ ଲାଇକ୍, କମେଣ୍ଟ, ସେୟାର କରବାଟା ନାଇଁ ଭୁଲବେ। ଜୟ ହିନ୍ଦ, ଜୟ ଭାରତ।